କେନ୍ତା ଲାଗୁଛେ ଟେଷ୍ଟ? ଭଲ୍ ଲାଗୁଛେ, ୟମି ଟେଷ୍ଟି। କିଏ ରାନ୍ଧିଛେ, କିଏ ରାନ୍ଧିଛେ କହ? କିଏ ରାନ୍ଧିଛେ କହ, କହ। ଏ ପିଲେ କିଏ ନା ରାନ୍ଧି। ମାନେ ହେନ ଯାହା ଅଛନ୍ ହେନ କିଏ ନା ରାନ୍ଧି, ସବୁ ଇନର୍ ପାର୍ଟି ରାନ୍ଧିଛନ୍। ଆଉ ଗୁଟେ କ୍ୟାମେରାର ପଛାଡ଼ି ଅଛେ। ସେୟାରିଂ। ଖାଇସାରିକି ଦେଖ ଖଲିଦନା ବି ପଡ଼ିଛେ। କେନ୍ତା ନିସତ୍ ମନୁଷ୍ ମାନେ ଯେ ଖଲିଦନା ବି ନାଇଁ ଉଠାବାର ଦେଖ। ସାକ୍ଷୀ ମା, ଇଟା ଖାଲି ଚିକେନ ପକୋଡ଼ା ଖାଇ ଖାଇ ପେଟ୍ ଭରଲା ଆଜକା। ହ୍ୟାଲୋ ଗାଇସ୍, ଦେଖି ପାରୁଥିବ ଆମେ ଆଜି ଆସିଛୁ ପିକନିକ୍। ଖରା ଲାଗି ଟିକେ ଭଲ୍ ନାଇଁ ଦିଖବାର୍, ପ୍ଲସ୍ ମତେ ଜର୍ ହେଇଛେ। ସେଟା ରଖି ଦେଖା, ମୁଡ଼ିକି ରଖ। ତ ଆମେ ଆଜି ଆସିଛୁ ନରସିଂହନାଥ। ତ ଦେଖଉଛେଁ କାଣା କାଣା ବନେଇଛୁ। ଅଧା ତ ସରି ସାରଲାନ, ଆଉ ଅଧା ଅଛେ। ଇ ଖରା ଲାଗି ଭଲସେ ଦିଖବାର୍ ନାଇଁ। ବାକି ଦେଖ, ହଁ, ଆଜି ମାନେ ସବୁ ରେଡି ହେଇ ସାରଲାନ, ଖାଲି ଟାକିଛୁ। ଅଧା ମନ୍ଦିର ଯାଇଛନ୍, ସେମାନେ ଆଇଲେ ସମସ୍ତେ ଖାଏମା। ମୋର୍ ଭଏସ୍ ଟିକେ ସେନ୍ତା ଲାଗୁଥିବା, ଏଟା ଥଣ୍ଡା ହେଇଯାଇଛେ। ତ ଚାଲ ଦେଖଉଛେଁ କାଣା କାଣା ବନା ହେଇଛେ। ଏ ବସ୍। ସାକ୍ଷୀ, ସୁବ୍ରତ। ଇଆଡ଼େ ଅଛେ ବାପା, ମୋର୍ ବାପା। ମୁଢ଼ି ଆଉ କେ କେ ଖାବ? କି ହେଲା? ତ ଇଆଡ଼େ ଅଛେ ଚିକେନ। ଏ ଘାଣ୍ଟି କରି ପୁରା ଦେଖେଇ ଦଉଛେଁ। ପୁରା ତରି ବାଲା ଚିକେନ ଅଛେ। ଏଟା ପାପଡ଼ ଯେନେ କି ପହେଲାନୁ ମାନେ ଫ୍ରାଏ କରିକି ରଖିଦେଇଛୁଁ। ଇଆଡ଼େ ଅଛେ ଚିକେନ ପକୋଡ଼ା। ଆଉ ତାର ତଲେ ଅଛେ ଭାତ। କାଣା? ହଁ, ନିଅ। ହେର୍ କାଣା କହ ତ? ଚିକେନ ପକୋଡ଼ା। ପକଡ଼ି କି ପକୋଡ଼ା? ପକୋଡ଼ା। ଚିକେନ ପକୋଡ଼ା। ଇଆଡ଼େ ଅଛେ ତରକାରୀ, ପୁରା ସାଦା ବାଲା ତରକାରୀ, ସ୍ପେଶାଲି ମୋର୍ ଲାଗି। ତାର୍ ବାଦ ଅଛେ, ଇଆଡ଼େ ଅଛେ ଦାଏଲ୍। ଇଟା ବି ଟିକେ ଘାଣ୍ଟିକି ଦେଖେଇ ଦଉଁ। ଇଟା ହେଇଗଲା ଦାଏଲ୍। ଇସ୍, ଡୁଆ ଭିତରେ ପଡ଼ିଗଲା। ଆଉ ବସ୍ ଆଜି ଏତ୍କି କରିଛୁଁ, କା'ନା ଆମେ ଏଠାନ୍କେ ପୁରା ପହଞ୍ଚିଛୁଁ 12 ବଜେ, 12, 12:30 ବଜେ ପାଖାପାଖି। ହଁ, ବେଟା, ଚଟ୍ କରବା, ଇଦି ଆସ, ଇଦି ଆସ। ହଁ, ହେଆଡ଼େ ଦେଖାଲି ନ। ସାକ୍ଷୀ କହୁଛି, ହେଆଡ଼େ ଦେଖେଇ ଦିଅ। କେଆଡ଼େ ଦେଖାବି କହ ତ? କେଆଡ଼େ ଦେଖାବି? ତ ମତେ ଥଣ୍ଡା ଜର୍ ହେଲା, ତ କାଲି ଆମେ ପିକନିକ୍ ଫିକନିକ୍ କିଛି ନାଇଁ କରି, ଆଉ ଆଜି କରିଛୁଁ। ଆମେ କାଲି ପିକନିକ୍ ଫିକନିକ୍ କିଛି ନାଇଁ କରି କାଲି, କା'ନା ମତେ ଜର୍ ହଉଥିଲା, ପ୍ଲସ୍ ଆମର୍ ଟୁକୁ ବେବିକେ କାଲି ଚାର୍ ଚାର୍ଟା ସୁଜା ଦେଇଦେଲେ, ତ ହେଥିର୍ ଲାଗି ତାକେ ବି ଜର୍। ଆଉ ଇଆଡ଼େ ମୁରି ମୁରା ଖାଇ କରି ସାରଲେନ, ଦେଖ ସମସ୍ତେ ହାତ୍ ଧୁଉଛନ୍, ତାର୍ ବାଦ୍ ଖାଇବେ ଭାତ୍। ଚିକେନ୍ ହେଲା କି ତରି ଥେ ସମସ୍ତେ ଖାଇଦେଲେ ମୁରହି। ତାର୍ ବାଦ୍ ଏବେ ଭାତ୍ ଖାଏମା। ଆମର୍ ଟୁକୁଡୁ ବେବିକେ ଦେଖ, କାଲି ବିଚରା ଚାର୍ ଚାର୍ଟା ସୁଜା ପାଇକରି ଆଜି ମସ୍ତ ଖେଲୁଛେ। ତିନିଟା। ଓ, ତିନିଟା ଖାଇଛେ ପରେ ଇଞ୍ଜେକ୍ସନ୍। ମରବି ଜାନିଛୁ କେନ୍ତା, ମରବି ଜାନିଛୁ କେନ୍ତା, ମରବି ଜାନିଛୁ। ତୁ କେନ୍ତା ମରବି ଜାନିଛୁ। ତୁ କେନ୍ତା ମରବି ଜାନିଛୁ, କେନ୍ତା ମରବି ଜାନିଛୁ। ଚଲା, ଚଲା, କେନ୍ତା ହେଲା? ଭଲ୍ ହେଲା। ତ କାଲି ସମସ୍ତେ ବାହାରିଥିଲେ, ମୋର୍ ଜର୍ ଲାଗି ଆସି ନା ପାରଲେ। ଆଉ ଆଜି କଲେଜ ପାର୍ଟିକର୍ କଲେଜ ଖୁଲା ହେଇଗଲା, ବଡ଼ ଭାଗି ପଲେଇ ଗଲେ, ହେଥିର୍ ଲାଗି ଅଧା ହେଇଯାଇଛୁ। ଫେର୍ ବି ଭଲ୍ ଲାଗୁଛେ। କହି ସାରଲି ନ? ଏଟା କାଏଁ ଷ୍ଟାଇଲ୍? ସାକ୍ଷୀର ବାଲ୍ ନାଇନ, ଦେଖ ମୋର୍ ହାତଟା ସାକ୍ଷୀର ବାଲ୍ ହେଇଛେ। ହଁ। ରେ, ଇନ ଖାଇ ବସ ରେ ପାଗଲ ମାନେ, ଏଟା ସେଟିଂ କର, ତାର ବାଦ ଯେ ଛୁଆ ଶୁଆବ। କେନ୍ତା ଲାଗୁଛେ, କେନ୍ତା ଲାଗୁଛେ ଟେଷ୍ଟ? ବାପା, ସୁବ୍ରତ, ଓଏ କହ। ଏ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଲୁସି? ସାକ୍ଷୀ ମା? ଭଲ୍ କି ଦେଖ ତ। ଏ ପିଚୁଡ଼ିକେ ପଚରାବୁ ଯା, କେନ୍ତା ଲାଗୁଛେ? ସାକ୍ଷୀ ବାଛି ବାଛି କରି ନେଇଛେ ଚିକେନ, ଚିକେନ ପକୋଡ଼ା, ତରକାରୀ, ପାପଡ଼, ଚିପ୍ସ। ମା, କେନ୍ତା ଲାଗୁଛେ? କେନ୍ତା ଲାଗୁଛେ ଗୋ? ନାନା? କହ, କେନ୍ତା ଲାଗୁଛେ କହ। କାକି? ଭଲ୍ ଲାଗୁଛେ। ତତେ କେନ୍ତା ଲାଗୁଛେ? ମତେ ବହୁତ ବହୁତ ଭଲ୍ ଲାଗୁଛେ। ଦାଏଲ ବାଣ୍ଟିକି। ତୁମେ ତିନିଟା କାଁ ହେଲା ଯାଇନ ବଇଛ? ତୁମେ କାଁ ହେଲା ନାଇଁ ବସବା କହ? କହ, କହ, ତିନିଟା କାଁ ହେଲା ଠିଆ? ଟିମ୍ ଅଛୁ ବାଟବାର୍ ଲାଗି। ଇଆଡ଼େ ଦେଖ ଜଣେ, ଇଆଡ଼େ ଅଛନ୍ ତିନ୍ ଜଣ, ଆମେ ପାଞ୍ଚ ଜଣ ଖାଲି ବାଟୁଛନ୍, ଆଉ ବାକି ସବୁ ଇଆଡ଼େ ଖାଉଛନ୍। କାଏଁ ନା ପାଲ୍ ଆନବାର୍ ଲାଗି ଭୁଲି ଯାଇଛୁ, ତ ପଟି ଥି ମ୍ୟାନେଜ୍ କରୁଛୁ। ନୁନ୍, ନୁନ୍, ନୁନ୍ ଦିଅ। ଆରେ ନୁନ୍ ପାଖେ ଅଛେ ଦେଖ। ହଁ। ଚଲ ଖାଇକରି ଟେଷ୍ଟ କରିକି ବତଉଛେଁ କେନ୍ତା ଲାଗୁଛେ। ସମସ୍ତେ ତ ଭଲ୍ ଲାଗୁଛେ ବୋଲୁଛନ୍। କେନ୍ତା ଲାଗୁଛେ ଟେଷ୍ଟ? ବହୁତ ଭଲ୍ ଲାଗୁଛେ, ୟମି, ଟେଷ୍ଟି। କିଏ ରାନ୍ଧିଛେ, କିଏ ରାନ୍ଧିଛେ କହ? କିଏ ରାନ୍ଧିଛେ କହ, କହ। ଏ ପିଲେ କିଏ ନା ରାନ୍ଧି। ମାନେ ହେନ ଯାହା ଅଛନ୍ ହେନ କିଏ ନା ରାନ୍ଧି, ସବୁ ଇନର୍ ପାର୍ଟି ରାନ୍ଧିଛନ୍। ଆଉ ଗୁଟେ କ୍ୟାମେରାର ପଛାଡ଼େ ଅଛେ। ସେୟାରିଂ। ଖାଇସାରିକି ଦେଖ ଖଲିଦନା ବି ପଡ଼ିଛେ। କେନ୍ତା ନିସତ୍ ମନୁଷ୍ ମାନେ ଯେ ଖଲିଦନା ବି ନାଇଁ ଉଠାବାର ଦେଖ। ସାକ୍ଷୀ ମା, ଇଟା ଖାଲି ଚିକେନ ପକୋଡ଼ା ଖାଇ ଖାଇ ପେଟ୍ ଭରଲା ଆଜକା। ଖାଇ ପିଇକିରି ସାରଲୁନ। ଏଟା ଏଖେନ୍ ବାହାରମୁ ମନ୍ଦିରକେ ବୁଲି, କେନା ମନ୍ଦିର ନା ବୁଲି, ଆମେ ଖାଇ ପିଇ ସାରି ଦେଲୁନ। ଇଆଡ଼େ ଦେଖ ଟୁକୁଡୁ ବେବିକେ କୋଲେ କୋଲେ ରହିଯାଇଛେ, ତ ଲଟକି ଯାଇଛେ। ମା, କାହିଁ ଯିମା? ଏ ମା, କାହିଁ ଯିମା? କାହିଁ ଯିମା? ଏ ଆସ, ଆସ, ପଛାଡ଼ର ପାର୍ଟି। ଚଲ, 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 ସଭେ ଚଲ, ଆମର୍ ଟିମ୍ ଦେଖ। ଟିମ୍ ଟମାଟମ୍। ସାକ୍ଷୀ, ବଡ଼ ବଡ଼ ମାନେ ଠିଆ ହେଇଯା, ଛୁଆ ଛୁଆ ମାନେ ବସ। नीचे मत गिरो, नीचे। ଚଢ଼ିକିରି ସମସ୍ତେ ଥକି ଗଲୁନ, ସମସ୍ତେ ରେଷ୍ଟ ନେଇଛନ୍। ସ୍ପେଶାଲି ବହୁତ ଥକି ଗଲା ନା ସାକ୍ଷୀ? ସ୍ପେଶାଲି ଆମର ସାକ୍ଷୀ ବହୁତ ଥକିଛେ। ଭିଡିଓ ବନୁ, ଫଟୋ ବନୁ। ଆମର ଇଆଡ଼େ ଅଛନ୍ ଗ୍ରୁପ। ଚଲ, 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 ଫଟୋ ଘିଚ ଲାଗି ସଭେ ପୁରା ସେନ୍ତା ହେଇଗଲେନ। ଚଲ, ଚଲ, ଚଲ। ଭାଇର ହାଲତ। खुसरू, खुसरू। हालत। बहुत मुश्किल से लाए हैं। ଆମେ ଭାବୁଥିଲୁ ଉପରେ ବହୁତ ସାରା ମାକଡ଼ ଥିବେ, ବାକି ଗୁଟେ ହିଁ ମାକଡ଼ ନଥିଲେ। ଫେର୍ ସେ ଆମକୁ ରିଟର୍ନ ଆନି ପଡ଼ିଛେ, ସେଟା ଫେର୍ ବୁହିକିରି। ଏଇ! ଏଇ! ସେ ଛୁଆ ତ ଜାନଲା ନ ହାୟ କରି। हम नहीं दूंगा क्या? ଫଟୋ କରବା। ହାଇ ହିରୋ, ବିଲୁ, ଓ ବିଲୁ, बिल्लू, कहाँ जा रहे? तू तो हीरो है। फोकस। क्या है ये? ମା ମାଙ୍କଡ଼ ମାନକେ ବି ଶିକ୍ଷା ଦଉଛେ, ଦୁଇଟା ନା। ହେଇଗଲା, ହେଇଗଲା। ସାକ୍ଷୀ, କାଣା ଘିନମା? କାଣା କହୁଛୁ?